ପାଖକେ ନେଲେ କେନ୍ତା ଦିଶବା ଦେଖବ। ଦେଖ ଗାଇସ୍, ପୁରା ପାଖକେ ନେଲେ ପୁରା କେନ୍ତା ଖତରନାକ। କେତେ ଦିନ ପରେ ତାର ଫୁଲ୍ ରିଭ୍ୟୁ ଦେମି। ଡୁଲି ଭୁଟା ପୁରା ସୁଖା ହେଇଯାଇଛେ ଆମର, ପାନ୍ ବର୍ଷିବାର ଚାନ୍ସ ହିଁ ନାଇଁ। ଆର୍ ୱାଇଡ୍ ଏଙ୍ଗଲ୍ ଲେନ୍ସ କେନ୍ତା ଦଉଛେ କମେଣ୍ଟ କରବ। ଚାଲ, ଏହା ଚାମ୍ ମାତେ ଗାଡ଼ି। ସାଇନ୍ ପୁରେ, ସାଇନ୍ କେ କେହେ ନି ପାର। ସବକେ ସ୍ୱାଗତ, ମୁଁ ଆଉ ଗୁଟେ ବ୍ଲଗ୍ ଥି ଦେଖୁଥିବ। ଏବେ ଆମର ଏଟା କ୍ୟାମେରା ମାଉଣ୍ଟ ଫାଇନାଲି ଅର୍ଡର ବି କରି ସାରଲା ପରେ ଆଜି 1K complete subscriber ହେବାର ଥି ଇଟା ମୁଇଁ ଅର୍ଡର କରିଛେ। ୟା ତମକେ ଏବେ ୱାଇଡ୍ ଏଙ୍ଗଲ୍ ଲେନ୍ସ ଦେଖଉଛେ। ଏଠି ତିନଟା ଲେନ୍ସ ଅଛେ, ମାଇକ୍ରୋ ଲେନ୍ସ ଆର୍ ୱାଇଡ୍ ଏଙ୍ଗଲ୍ ଲେନ୍ସ। ତମକେ ଚାଲ ଦେଖଉଛେ ଇତାର ଭ୍ୟୁଜ୍ କେନ୍ତା ହେବା ସନସେଟ୍ ଥି, ଆଉ ତମକେ ବ୍ୟାକ୍ ରାଇଡ୍ ଥି। ଗାଇସ୍, ଇତାର ୱାଇଡ୍ ଏଙ୍ଗଲ୍ ଲେନ୍ସ କେନ୍ତା ହଉଛେ, ପଛରେ ସନସେଟ୍ ହଉଛେ, ତମକେ ଦେଖଉଛେ। ଚେକ୍ କରିଥିବ, ପୁରା ସନସେଟ୍ ପୁରା ଖତରନାକ ହଉଛେ ଏବେ। ଆର୍ ତାର କ୍ୟାମେରା କ୍ୱାଲିଟି କେନ୍ତା ହଉଛେ ୟାର। ଏବେ ତ ଆମେ ଚାଲ କାଣା ମାଇକ୍ରୋ ଲେନ୍ସ କେ ଟେଷ୍ଟ କର୍ମା। ୟାର ମାଇକ୍ରୋ ସ୍କୋପ ର ସିନ୍ ଦେଖୁଥିବ, ଇଟା ତ ବେଶୀ ନି ଦିଶବାର, ପାଖକେ ନେଲେ କେନ୍ତା ଦିଶବା ଦେଖବ। ଆର୍ କ୍ୟାମେରା ଦେଖ ଗାଇସ୍, ପୁରା ପାଖକେ ନେଲେ ପୁରା କେନ୍ତା ଖତରନାକ ଦିଶୁଛେ, ଆର୍ ଦୂରରୁ ନେଲେ ପୁରା ବେକାର। ଫଟୋ ପୁରା ଦେଖାଏ ମାଇକ୍ରୋ ସ୍କୋପ ର। ତାର ମାଇକ୍ରୋ ସ୍କୋପ ର କମାଲ ଦେଖଲ, ୟା ସିଧା ତମକେ ୱାଇଡ୍ ଏଙ୍ଗଲ୍ ଲେନ୍ସ ଥି ସିଧା କାଲ ସକାଲେ ବ୍ଲଗ୍ ବନାବାର ଥି ମିଲମା। ତ ନର୍ମାଲ କ୍ୟାମେରା ଥି ଭିଡ଼ିଓ ବନଉଛେ। ଚାଲ, ସିଧା ତମକେ କାଲ ସକାଲେ ମିଲମା, ସକାଲେ ବାଇକ୍ ରାଇଡ୍ ଥି। ଏଇନେ ୱାଇଡ୍ ଏଙ୍ଗଲ୍ ଲେନ୍ସ ଲଗେଇଛେ, କେନ୍ତା ଦିଶୁଛେ କମେଣ୍ଟ କରବ। ହାଫ୍ ପେଣ୍ଟ ଥି ହେବା ଦଉଛେ, ଆଡ଼େ ଦେଖୁଥିବ ତମେ ମାନେ ବି। ଟେଷ୍ଟ କରି ଯାଉଛେ 2 ନମ୍ବର ଗେଟ୍ ଡାଲନି। ଆର୍ ରାସ୍ତାକୁ ଯେନ୍ତା ଦିଶୁଛେ ଚେକ୍ ବି କରୁଥିବ ଏବେ। ରୋଡ କେ ଯାଏସି। ହଁ, ହେଇଯାଇଛେ ଆମର, ପାନ୍ ବର୍ଷିବାର ଚାନ୍ସ ହିଁ ନାଇଁ ନା, ଦେଖୁଥିବ ଏଇ ବାଟେ। ସବୁ ଡୁଲି ଭୁଟା ସୁଖା ସୁଖି ହେଇଯାଇଛେ ଏବେ। ଟେଷ୍ଟ ହିଁ କରି ଯାଉଛେ ୟାର ୱାଇଡ୍ ଏଙ୍ଗଲ୍ ଲେନ୍ସ। 2 ବାଜିଛେ, ଘରେ କେହି ନାଇଁ ଥି, ଗାଡ଼ି ଧରି କରି ସିଧା ମୋଟୋ ବ୍ଲଗିଂ କରବାର ପଲେଇ ଆନି ନା। ୟା ସାଇକେଲ ରାଇଡ୍ କରବାର ପ୍ଲାନ୍ ଥିଲା, କାଁ କରବ, ପ୍ଲାନ୍ ତ କ୍ୟାନସଲ୍ ହେଇଗଲା। ବାଇକ୍ ଛୋଟ ମିଟର ବି ଜଲଦି ସଜାମା ୟାର। ହଁ। ତ ୟାର ଲିନ୍ ଚେକ୍ କର, ବେଶୀ ଦୂରକେ ନାଇଁ ଯିବ ନା ୟାର, ଖାଲି ଟିକେ ଟେଷ୍ଟ କରବାର ଲାଗି ଏଇଥିନୁ ଟପ୍ ସ୍ପିଡ୍ ନେଇଛେ ନା। ତ ଲେନ୍ସ କେନ୍ତା ଦିଶୁଛେ ୟାର କମେଣ୍ଟ କରବ। ଚେଷ୍ଟ ମାଉଣ୍ଟ ଥି ପୁରା ଖତରନାକ ହିଁ ଆସି। ଆର୍ ତମକେ ଆଜି ଛୋଟିଆ ବାଇକ୍ ରାଇଡ୍ ଗୁଟେ ଦେଖୁଥିନି ୟାର, ଚେକ୍ ବି କରୁଥିବ ଆଗଡ଼ା ବାଇକ୍। ଆର୍ କୁଛ ଏନ୍ତା ଲୁକ୍ ଦିଶୁଛେ ୟାର। ଏବେ ତ ଖରା ହଉଛେ, 2, 3:30 ହେଇଥିବା, ଏ ଛାଁ ତଲେ ଅଟକିସି। ଗାଡ଼ି ଅଟୋମେଟିକ୍ ବନ୍ଦ ହେଇଗଲା ନା। ତ ଚେକ୍ କର, ଗାଡ଼ି ଆମର ଇଠାନେ ହିଁ ଅଛେ। ଚେକ୍ କର ତ ଗାଇସ୍, ସେବା ଦେଖୁଥିବ, ପଲାପଲି ଫିକା ହେଇଛେ, ବେଶୀ ଦୂର ନାଇଁ ଯାଉନା ଏଠାନୁ। ତମେ ହେରାନେ ଚେକ୍ ବି କରୁଥିବ, ପୁରା टकला हो गया है, ମାତ୍ର କମ୍ କମ୍ ଅଛେ। ଆର୍ ଗାଡ଼ି ହେଡ୍ ବି କାମ ମାଗୁଛେ, ବହୁତ ଜଲଦି ସଜାମା। ଆର୍ ମିଟର ୱାୟାର ତ କାମ ନାଇଁ ଦେବାର, ହେଥିର୍ ଲାଗି ବ୍ଲକ୍ ନାଇଁ ସେ ମିଟର। ତ ଚାଲ ୟାର, ବେଶୀ ଦୂର ନାଇଁ ଯାଉନା, ଘର ଆଡ଼କେ ଯିମା। କହି କରି ବ୍ଲଗ୍ ବନେଇଛେ, ଘରେ କିଏ ନାଇଁ ଥି, ସବୁ କପାଟ ଆଡ଼େ ଛୁଟି ଥିଲେ। ଗାଡ଼ି ସିଧା ଚାଲ, ଏହା ଚାମ୍ ମାତେ ଗାଡ଼ି। ଗାଡ଼ିରେ ତ ପିକଅପ୍ ପୁରା ସାଇନ୍ ପୁରେ, ସାଇନ୍ କେ କେହେ ନି ପାର। କେନ୍ତା ତୁମେ ଭାଗୁଛେ, ଚେକ୍ ବି କରୁଛ ତ। ଗାଡ଼ି ଟର୍କ ତ ପୁରା ଖତରନାକ ହିଁ ଅଛେ ୟାର। ଘିଚି ଦଉଛେ ନା ପୁରା ଗାଡ଼ି। ଏଇଟା ହେଲା ଆମର ଗାଁର ସ୍କୁଲ, ଚେକ୍ ବି କରୁଥିବ। ରାତିବା ଟାଇମରେ କବା ବରାବରି ସବୁ କମ୍ପ୍ଲିଟ ସରେ ସାରିଲାନା। କେନ୍ କେ ଯିମା ୟାର, ହାଫ୍ ପ୍ୟାଣ୍ଟ ଗୋଟେ ପିନ୍ଧିକରି ଯାଇଛେ ଖାଲି ଟେଷ୍ଟ କରବାର୍ ଲାଗି ଆମର ଲେନ୍ସ କେନ୍ତା ଅଛି ୟାର। ଦେଖୁଛ, ଏନେ ଖାଲ ଖୋଲି ଅଛେ ୟାର। ଏଇଟା ନା ମାରି ଯିଉ ଭିତରକେ। କବାଟ ଖୋଲନୁ, ଫିର କେ ଘାଇ ଗାଡ଼ି ଷ୍ଟାର୍ଟ କରମା। କବାଟ କେନ୍ତା ଘିଚି ଦେମା, କେତେ ଉତରିବ ଆଡ଼େ। ତ କବାଟ ଫାଇନାଲି ଗୁଡ଼ି ଚେକ୍ ବି କରୁଥିବ ୟାର, ଘର ଗୁରା ସବୁ ତାଲା ମାରା ହେଇଦି। ଆର୍ ଏଠା ନା ଅଛି ଆମର ନିଞ୍ଜା H2R ଅଛି। ଚାବି ପକେଟ ଥି ଅଛି। ତ ଚାଲ କବାଟ ଖୋଲମା। ତାର ଲାଇଟ୍ ଜଲୁଛେ ଦେଖ ମହନ। ତ thank you watching the video. ଆର୍ ଗୁଟେ ଭ୍ଲଗ୍ ଥି ସକାଲେ ଷ୍ଟାଣ୍ଡ ମିଲମା। ବୋଲୋ ଜୟ ମା ସମଲେଶ୍ୱରୀ କି ଜୟ ବୋଲ ଦେବ, ଚାଲୋ।